ହ୍ୟାଲୋ ଫ୍ରେଣ୍ଡ, ଆଜିର ଟପିକଟା ହେଉଛେ ଆଧାର କାର୍ଡ କେନ୍ତା କରି ଡାଉନଲୋଡ୍ କରିପାରବେ ନିଜର ମୋବାଇଲ କିମ୍ବା ଲ୍ୟାପଟପରେ ଖାଲି 2 ମିନିଟରେ, ସେ ବିଷୟରେ ମୁଇଁ ଆଜି ଆପଣଙ୍କୁ ବତାମି। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଭିଡିଓ ଯଦି ଭଲ୍ ଲାଗୁଛେ, ତାହେଲେ ଆମର ଚ୍ୟାନେଲକେ ସବସ୍କ୍ରାଇବ କରୁନ୍। ତ ପହଲା ଯେକୌଣସି ବ୍ରାଉଜରକେ ଓପନ୍ କରବେ। ତ ମୁଇଁ ପହଲା ଆମର ଫାୟାରଫକ୍ସକେ ଓପନ୍ କରୁଛେଁ। ଓପନ୍ କରି ସାରଲା ପରେ ଏନ ସର୍ଚ୍ଚ କରବେ uidai.gov.in। ସର୍ଚ୍ଚ କରି ସାରଲା ପରେ ଇ ଟାଇପର ଗୁଟେ ଇଣ୍ଟରଫେସ୍ ଆସବା, ଯେନ୍ଟା ଦେଖିପାରୁଥିବ କେନ୍ ଭାଷାରେ ତମେ ନିଜେ ଆଗକେ ଦେଖବାର୍ ଲାଗି ଚାହୁଁଛ। ତ ମୁଇଁ ଇଂଲିଶ ଭାଷାରେ ଚୁଜ୍ କରମି। ଇଂଲିଶ ଭାଷାରେ ଚୁଜ୍ କରି ସାରଲା ପରେ ଆଉ ଗୁଟେ ଇଣ୍ଟରଫେସଟେ ଓପନ୍ ହେବା, ଯେନ୍ଥିରେ କି ବହୁତ କିଛି ଡାସବୋର୍ଡ ସେନ ଶୋ କରିପାରବା, ଆମର ଆଧାରର ସବୁ କିଛି ସେ ଜାଗାନ କରିପାରମା। ତ ଚାଲୁନ୍ ଦେଖମା କେନା ବାହାରୁଛେ ସେଟା। ତ ଇ ପ୍ରକାର ଗୁଟେ ଡାସବୋର୍ଡ ଆସବା। ଡାସବୋର୍ଡ ଆସି ସାରଲା ପରେ ଦେଖିପାରୁଥିବ ଗୁଟେ ଫଟୋଟେ ଧରିଛେ। ତ ଏନ ଗୁଟେ କ୍ରସିଂ ଫିଲ୍ ଚିହ୍ନ ଅଛି, ଫିଲ୍ ଚିହ୍ନରେ କ୍ଲିକ୍ କରିଦେବ। କ୍ଲିକ୍ କରି ସାରଲା ପରେ ଏନ ତଲକେ ପଲେଇ ଆସଲା ପରେ ଏନ ଗୁଟେ ଦେଖୁଥିବ ଡାଉନଲୋଡ୍ ଆଧାର ବୋଲି ଅପସନଟେ ଆସୁଛେ ଏଇଟା। ତ ଏଇ ଜାଗାନ କ୍ଲିକ୍ କରବ। କ୍ଲିକ୍ କରି ସାରଲା ପରେ ଆଉ ଗୁଟେ ପେଜ୍ ଓପନ୍ ହେବା। ଓପନ୍ ହେଇ ସାରଲା ପରେ ସେ ଜାଗାନ ତଲେ ଫେର୍ ଗୁଟେ ଅପସନଟେ ଆସବା ଡାଉନଲୋଡ୍ ଆଧାର ବୋଲିକରି। ତ ଇଣ୍ଟରନେଟ୍ ଟିକେ ସ୍ଲୋ ଅଛି, ସେଥିର୍ଲାଗି ଟିକେ ପ୍ରୋବ୍ଲେମ୍ ହଉଥିବା। ତ ଦେଖିପାରୁଥିବ, ଇନ ଲେଖା ହେଇଛେ ଡାଉନଲୋଡ୍ ଆଧାର, ଏଟା କ୍ଲିକ୍ କରବ, 2 ନମ୍ବରଟା। କ୍ଲିକ୍ କରି ସାରଲା ପରେ ତାପରେ ଇନ ତମର ଆଧାର କାର୍ଡ ନମ୍ବର ମାଗବା, ଆଉ କ୍ୟାପଚା କୋଡ୍ ମାଗବା, ଆଉ ସେଣ୍ଡ OTP। ଆଧାର କାର୍ଡରେ ଯେନ୍ ମୋବାଇଲ ନମ୍ବର ଲିଙ୍କ୍ ଅଛେ, ସେ ମୋବାଇଲକେ ଗୁଟେ OTPଟେ ଯିବା 6 ଡିଜିଟ୍ର, ସେଟା ଫିଲ୍ଅପ୍ କରା ପଡ଼ବା। ତ ପହଲା ଆଧାର ନମ୍ବର ଦେଇଦେବେ, ଏଇ କ୍ୟାପଚା କୋଡ୍ ଯେନ୍ତା ଅଛେ ହେନ୍ତା ଫିଲ୍ଅପ୍ କରବେ, ସେଣ୍ଡ OTP କରବେ। ତ ମୁଇଁ ଦେଇ ଦଉଛେଁ, ତାପରେ ଦେଖୁନ୍। ତ ଦେଖିପାରୁଥିବେ, OTP ଇନ ଆସିଗଲା। ଇନ ତାପରେ ଆମେ OTP fill up କର୍ମା। OTP fill up କରି ସାରଲା ପରେ ଭେରିଫାଏ ଆଣ୍ଡ ଡାଉନଲୋଡ୍‌କେ କ୍ଲିକ୍ କର୍ମା। ତ OTP ଜାଗାନ ଦେଇଦେବେ 6 ଡିଜିଟ୍ର, ରେଜିଷ୍ଟର ମୋବାଇଲ ନମ୍ବରକେ ଆସିଥିବା। ତାପରେ ଏଇ ଜାଗାନ ଭେରିଫାଏ ଆଣ୍ଡ ଡାଉନଲୋଡ୍ ଆଧାରକେ କ୍ଲିକ୍ କରବେ। ଟିକେ ଜାଗାନ ପ୍ରୋସେସିଂ ସ୍ଲୋ ହେଇପାରେ। ତ ଦେଖିପାରୁଥିବେ, ଏଇ ଜାଗାନ ଗୁଟେ ଡାଉନଲୋଡ୍ ହେଲା ବୋଲି ଅପସନଟେ ଆସିଛେ। ତ ଏନ ତଲେ ଦେଖିପାରୁଥିବ, ତ ସେଟା ଶୋ ନାଇଁ କରବା, ତ କାଣା କରବେ? ଥ୍ରୀ ଡଟ୍‌କେ କ୍ଲିକ୍ କରି କରି ଇନ ଡାଉନଲୋଡ୍‌ର ଅପସନ୍ ଟିକେ ଗଲେ ବି ହେବା, ଡାଇରେକ୍ଟ ଓପନ୍ ହେଇଯାଉଛେ ଏଟା PCରେ। ତ ଇନ ପାସୱାର୍ଡ ଦେବେ। ପାସୱାର୍ଡ କାଣା? ନିଜର ନାଁର ପହଲା ଫୋର୍ ଡିଜିଟ୍ ଇଂଲିଶର ୱାର୍ଡ, ତାପରେ ନିଜର ଏଜ୍, ଜନମ ସାଲ। ତ ଇନ ଦେଇଦେମା, କ୍ୟାପିଟାଲ ଅକ୍ଷରରେ କରବେ ସଦାବେଲେ। ତାପରେ ଓକେ କରବେ। ଓକେ କରି ସାରଲା ପରେ ଏଇ ଟାଇପର ଓପନ୍ ହେଇଯିବା। ଓପନ୍ ହେଇ ସାରଲା ପରେ ଏଟା ପ୍ରିଣ୍ଟ ଆଉଟ୍ କରିପାରବେ କିମ୍ବା ଯେକୌଣସିକେ PDF send କରିପାରବେ। ଭିଡିଓ ଯଦି ଭଲ୍ ଲାଗଲା ବେଲେ ସବସ୍କ୍ରାଇବ କରୁନ୍।